ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଆଫ୍ଟରନୁନ୍। ଆଉ କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ବହୁତ ଭଲରେ ଥିବେ। ଆଉ ମୁଇଁ ବି ବହୁତ ଭଲରେ ଅଛେଁ। ଆଉ ଆଜି ଏଇଟା ମୋର 4 ବଜାର ପରେର ଭିଡିଓ। ଆଜି ହଉଛେ ବୁଧବାର, ବାକି ମୁଇଁ କାଲି ଗୁରୁବାର ନାଇଁ କରେଁ, ସେଥିଲାଗି ତ ଖାଲି ଘର ଦ୍ୱାର ସଫାସଫି କରିଦେଇଛେଁ, କିନ୍ତୁ ଗୁରୁବାର ନାଇଁ କରେଁ, ଲାଷ୍ଟ ଗୁରୁବାର କରମି। ମୁଇଁ ଗୁଟେ ଗୁରୁବାର କରିଥିଲି। ଆଉ ସେଥିଲାଗି ମୁଇଁ କିଛି ଝୁଣ୍ଟି ଝୁଣ୍ଟା କିଛି ବି ନାଇଁ କରି, କିଛି ତିଆରି ନାଇଁ କରି, ଖାଲି ଜଷ୍ଟ ଘର ସଫା ରଫା କରିଦେଇଛେଁ। ଆଉ ଏଇଟା ମୋର ରାତିର ଡିନରରେ ମୁଇଁ କାଣା କରିଛେଁ, ଆଜି ଗୁଟେ ନୂଆ ଷ୍ଟାଇଲରେ ଗୁଟେ ରେସିପିଟେ କରିଛେଁ, ତୁନ୍‌ଟେ ରାନ୍ଧିଛେଁ, ଯେନ୍ଟାକି ଆପଣମାନେ ଟ୍ରାଏ କରବେ ନିଜ ଘରେ। ଆଉ ମତେ ତ ଭଲ୍ ଲାଗୁଛେ, ବାକି ଆପଣମାନଙ୍କୁ କେନ୍ତା ଲାଗଲା ଯେ ମତେ କମେଣ୍ଟରେ ଜଣାବେ। ଆଉ ମୋର୍ 4 ବଜେ ପରେ ମୋର୍ ଇନୁ ତ ଭଡ଼ାର ଆସି ଜାନିଛନ୍ କେନ୍ତା କେନ୍ତା ମୋର୍ ରୁଟିନ୍, କେନ୍ତା କେନ୍ତା ମୁଇଁ କାମ୍ କରସି, କାଣା କାଣା କରସି, ସେଟା ଆଜି ଦେଖାମି। ଆଉ ରାତିର ଡିନର୍ ଲାଗି କାଣା କାଣା ରେଡି କରିଛେଁ, ସେଟା ବି ଦେଖାମି। ଆଉ ଚାଲୁନ୍ ତାହେଲେ ଦେଖମା ମୁଇଁ କାଣା କାଣା କରୁଛେଁ ଯେ। ଏଟା 4 ବଜିଛେ, ଆଉ 4 ବଜା ପରେ ମୁଇଁ ଏଟା ଟିକେ ମୁହଁ ଧୋଇ ଧୁଆ କରି ଆସିକରି ଟିକେ କୁରି ରାମ୍ପି ହଉଛେଁ, ମେକଅପ୍ ସେକଅପ୍ ଟିକେ ହଉଛେଁ, ବାସ୍ ଟିକେ ଭେସଲିନ୍ ଟିକେ ଲଗେଇକି ଲିପଷ୍ଟିକ୍ ଆଉ କ୍ରିମ୍ ପାଉଡ଼ର ଟିକେ ହିଁ ଲଗେଇଛେଁ, ବେଶୀ କିଛି ନାଇଁ। ଆଉ ତ ମୁଇଁ ସକାଲେ କୁରି ରାମ୍ପି ନାଇଁ ହୋଇ, ତ ବାଲ୍ ବହୁତ ଜଟ୍ ହେଇଥିଲା। ଆଉ ଏଥର ବାଲ୍ଟା ବହୁତ ମାନେ ଝଡୁଛେ ଏନ୍ତି କୁରଲେ, ତ ହେଥିଲାଗି ମୁଇଁ ତେଲ୍ ଟିକେ ଲଗେଇ ଦେସି ଆଉ ଟିକେ ଭଲ୍ କରି ଜଟ୍ଟା ଛାଡ଼ିଯିବା ବୋଲିକରି। ଫେର୍ ବି ନାଇଁ ଛାଡ଼ଲା, ବହୁତଟେ ବାଲ୍ ଝଡ଼ିଗଲା। ଏନ୍ତେ ଝଡ଼ି ଝଡ଼ି ହିଁ ମୋର୍ ବାଲ୍ ଯାଉଛେ। ଟିକେ କେଡ଼େ କଷ୍ଟରେ ଜଟ୍ ମାନେ ଛଡ଼େଇଛେଁ, ସେଥିଲାଗି ବହୁତଟେ ବାଲ୍ ପଲେଇଗଲା। ଆଉ ବାଲ୍ ଟିକେ ଗଲେ କେନ୍ତା ଲାଗ୍ସି ତ, ସବକୁ ଖରାପ୍ ଲାଗ୍ସି, ମତେ ବି ହେନ୍ତା ଲାଗୁଛେ। ଆଘୁ ମୁଇଁ ମୋର୍ ବାଲ୍କୁ ଏତ୍କି ନାଇଁ ବଢ଼ଉଥି, ମୋର୍ ଚୁଟିକେ ମୁଇଁ ମାନେ ଛୋଟ୍ ହିଁ ରଖୁଥିଲି ସବୁବେଲେ। ଏଭେ ଏଟା ମୋର୍ ପୁଅ ଜନମ୍ ହେଲା ପରେ ପରେ ଏତ୍କି ଥିଲା, ଆହୁରି ବହୁତ, ଫେର୍ କାଟିଦେଲି, ଫେର୍ ଏତ୍କି ବଢ଼ିଗଲା। ବସ୍ ଆଉ ନାଇଁ କାଟବାର୍ ହୋ ମୁଇଁ। ସେଟା କୁରି ରାମ୍ପି ହେଇକିରି ବାସ୍ ରେଡ଼ି ହେଇ ସାରିଲା ପରେ ଘର ଦ୍ୱାର ବନ୍ଧେଇ ଦେଇଛେଁ। ଆଉ ତାପରେ ଇନୁ ପାଏନ୍, ଭଡ଼ା ରହେସୁଁ ଯେହେତୁ ପାନି ଥରେ ହିଁ ଦେସନ୍, ବେଲେ ମାନେ ଆର ବେଲି ହିଁ ଦେସନ୍। ବେଲେ ଆମେ ଏଟା ସବୁ କୁରି ରାମ୍ପି ହେଇକିରି ଘର ଦ୍ୱାର ବନ୍ଧେଇ ସଫାସୁଫି କରିଦେଇଛେଁ। ଆଉ ତାପରେ କପଡ଼ା ଲତା ଓହ୍ଲେଇ ଦେଇକିରି ରଖିଦେଇଛେଁ। ସବୁ ରଖିଦେଲି ପରେ ତାପରେ ପାନି ଆସ୍ଲା ବେଲେ ସମସ୍ତେ ନଉଥିଲେ ବେଲେ ମୁଇଁ ବି ପାନିଟା ଭରିଦେଲି। ଆଉ ସେନୁ ଡ୍ରମ୍ଟେ ଦେଇଛନ୍, ବାକି ନିଜେ ନିଜେ କରସନ୍। ଏ ବାବୁ, ନାଇଁ କର୍ ହେଟା, ଆ ଦେଖମା। ବାସ୍ ଏଟା ସିନ୍ଦୁର ଟିକେ ଲଗଉଛେଁ। ଆଉ ସିନ୍ଦୁର ଲଗାଲା ବେଲେ ପାଞ୍ଚ ଠାନ୍ରେ ଲଗାସନ୍, ତ ମୁଇଁ ସେ ହେନ୍ତି ଲଗାସି। ବାକି ଯଦି ଭୁଲ୍ ହଉଥିବା ବେଲେ ମତେ କହେବେ, କମେଣ୍ଟରେ ଜଣାବେ। ଆର୍ ବାସ୍ କପଡ଼ା ଲତା ଏଟା ରଖି ରୁଖା କରି ମୁଇଁ ପାଏନ୍ ଭରି ଦେଇଛେଁ। ଆଉ ପାଏନ୍ ଭରି ସାରିଲା ପରେ ଚାହା ଟିକେ ଆମ ବାବୁ ପିଇମି କହେଲା ବେଲେ ଚାହା ଟିକେ ମୁଇଁ ବି ପିଇଲି। ବାକି ଚାହା ଟିକେ କରିଦେଇକରି ଆମେ ପିଇଲୁ। ଆଉ ସେ ମୋର୍ ନାନୀର୍ ଝିମାନେ ବି ଆଇଥିଲେ। ଆଉ ମୋର୍ ନାନୀ ବି ପାଖେ ଭଡ଼ା ରହେସି, ବାକି ସେମାନଙ୍କର୍ ଘର୍ ଅଲଗା ଆଡ଼େ, ଆମେ ବି ଇନୁ ରହେସୁଁ, ସେମାନେ ଦୂରେ ରହୁଛନ୍। ଏ ବାବୁ, ପାପାକୁ ଡାକୁ ଯା ତ, ନେ କର୍ ଯା ତ, ଦେଖବୁ ଯା, ପାପା ନିକି ଯା। ଆମ ବାବୁ ଘାଣ୍ଟୁଛେ ଯାଇକିରି। ଆ ତ, ଆ ଗୋ ମୋର୍ ସୁନା ବାପା, ଏନେ ବସ ଗୋ। କିରେ ବାବୁ? ମା। ମା। ଘର ଦ୍ୱାର ସଫାସୁଫି କରିକିରି ମୁଇଁ ତାପରେ ଚାହା ଚୁଇ ପିଇ ସାରିଲା ପରେ ସବୁ ଖୁରିକିନା ମାଜି ଆନଲି। ଆଉ ତାପରେ ବସ୍, ଭାତ୍ ତୁନ୍ ରାନ୍ଧିଛେଁ ରାତିର ଡିନର୍ ଲାଗି। ଡିନର୍ରେ ମୁଇଁ ଆଜି ମେଥି ଶାଗ୍ ରାନ୍ଧିଛେଁ। ସକାଲେ ଘିନିଥିଲି ବେଲେ ଅଧା ରାନ୍ଧିଥିଲି, ଆଉ ଅଧା ବାକି ଥିଲା। ବସ୍ ମେଥି ଶାଗ୍ ରାନ୍ଧିଛେଁ ଆଉ ମୂଲା ଟମାଟର୍ ଜଷ୍ଟ ଲଟପଟିଆ କରିଛେଁ। ଦେଖିବେ, ଏଟା ହେଆଡ଼େ ବି ସମସ୍ତେ ଭଡ଼ା ରହୁଛନ୍। ଦେଖୁନ୍, ସମସ୍ତେ ଭଡ଼ା ଇନୁ ରହେସନ୍ ପ୍ରାୟ। ଇନୁ ଅଛନ୍ ଆମର୍ ଛଅ ସାତ୍ ଘର୍। ହେଆଡ଼େଟା ସେ ଲାଟ୍ରିନ୍ ବାଥରୁମ୍ ଅଲଗା ଅଲଗା ସେପାରେଟ୍ ଅଛେ। ତ ସେନୁ ପାଏନ୍ ଭରସୁଁ, ଲାଟ୍ରିନ୍ ବି ଅଛେ, ଆଉ ସେନୁ ଗାଧା, ଏଟା ସବୁ ପାଣି ଭରସୁଁ, ଏନୁ ଖୁରିଗିନା ବି ମାଜସୁଁ, ସବୁ କରସୁଁ ହେନୁ। ଆଉ ବସ୍ ସେ ତାପରେ କାଲିର ଲାଗି, ହଁ, କାଲିର ଲାଗି ଚାଉଲ୍ ଟିକେ ଚକେଲ୍ କରବାର୍ ଲାଗି ବୁତରେଇ ଦେଇଛେଁ। ଯା ତ, କାଣା ଦେଖୁଛନ୍ ଟିକେ ଦେଖିଦେବୁ। ହଁ, ବାବୁ ଦେଖୁଛି। ହଁ, ଯା ଟିକେ ଦେଖିଦେବୁ ଯା। କାଣା ଦେଖୁଛନ୍ ଯେ ପାପା? ହେନୁ ପାପା କାଣା ଦେଖୁଛନ୍, ଦେଖି ଦିଆ ତ। ବାସ୍, ବିରି ବରା ଟିକେ ଆର୍ ଚାଉଲ୍ ଟିକେ ପାଛ୍ରି ଦେଇକରି ମୁଇଁ ବୁତରେଇ ଦେଲି। ହଁ, ହଁ, ହଁ ଗୋ ମୋର୍ ସୁନା ବାପା। ତାପରେ ଭାତ୍ ରାନ୍ଧିକରି ମାନେ ବସ୍, ଆଲୁ ମୂଲା ଟିକେ କରିଛେଁ ଆଉ ମେଥି ଶାଗ୍ ରାନ୍ଧିଛେଁ। ମେଥି ଶାଗ୍କେ ମାନେ ପହେଲାରୁ ଟିକେ ଗରମ୍ ପାଏନ୍ରେ ଟିକେ ନୁନ୍ ଦେଇକିରି ଟିକେ ବାଗି ସେଥିରେ 5 ମିନିଟ୍ ଗରମ୍ ପାଏନ୍ରେ, ଫୁଟାବେ ନାଇଁ, ଖାଲି ଗରମ୍ ପାଏନ୍ରେ ବୁଥି ଦେଇକି ରଖିଦେବେ ଆଉ 5 ମିନିଟ୍ ପରେ ଥଣ୍ଡା ପାଏନ୍ରେ ଦେଇଦେବେ। ବଏଲେ ଏନ୍ତି କଲେ ମାନେ ସେଟା ତାର୍ ଯେନ୍ ଟିକେ ପିତା ପିତା କର୍ସି, ହେଟା ଛାଡ଼ିଯିବା। ଆଉ ହେନ୍ତି ରାନ୍ଧ୍ବେ ବଏଲେ ବହୁତ୍ ଭଲ୍ ଲାଗ୍ବା, ତାର୍ ପିତାଟା ଛାଡ଼ିଯିବା ଟିକେ। ଆଉ ମୁଇଁ ମୂଲା ଆଉ ଟମାଟର୍ ରାନ୍ଧିଛେଁ ଗୁଟେ ନୂଆ ଷ୍ଟାଇଲ୍ରେ। ଆଉ ବାକି ସେଥିରେ ପିଆଜ୍, ମିର୍ଚା ମୁର୍ଚି ସବୁ ଦେଇକରି ଖଟା ବାଇ କରିକରି ମୂଲାକେ ସିଝେଇ ଦେଇଛେଁ। ହେଟା ବାସ୍ ଫ୍ରିଜ୍ରୁ ଟମାଟର୍ ଆଉ ଶାଗ୍ ବାହାର୍ କରିଦେଇଛେଁ। ଆଉ ଗୋଟେ ଶାଗ୍ ସୁଗ୍ ବାଛିକରି ବାସ୍ ରାନ୍ଧ୍ଲି। ବାକି ଟମାଟର୍ ମୂଲାରେ ମୁଇଁ ଟିକେ ନୂଆ କରିକରି ସେଥିରେ ଅମୁଲ୍ ଟିକେ ଦେଇଛେଁ। ଅମୁଲ୍ ଟିକେ ଗୁଲିକି ଦେଇଛେଁ। ବାକି ଏନ୍ତି କଲେ ବହୁତ ଟେଷ୍ଟି ଲାଗୁଛେ। ଆପଣମାନେ ବି ନିଜର ଘରେ ଟ୍ରାଏ କରବେ। ହଁ, ଆଉ କେନ୍ତା ଲାଗଲା ଯେ ମତେ କହେବେ। ଆଉ ମୋର୍ ଚ୍ୟାନେଲ୍କେ ଯଦି କିଏ ନୂଆ ଆସିଛନ୍ ବୋଲେ ସବସ୍କ୍ରାଇବ୍ କରିଦେବେ। ଆଉ ବାବୁ କେନ୍ତା ହଉଛି ଦେଖ, ଚାଲ୍ ଚାଲ୍। ସବସ୍କ୍ରାଇବ୍ କରିଦେବେ ଆଉ ସେୟାର ବି କରିଦେବେ ଆଉ ସାଙ୍ଗମାନଙ୍କର୍ ନିକେ। ଆଉ ଭିଡ଼ିଓ ଭଲ୍ ଲାଗଲେ ଲାଇକ୍ ଟେ କରିବେ। ଆଉ ଆପଣଙ୍କର ଯାହା ବି ମତ ଅଛେ ମତେ କମେଣ୍ଟରେ ଜଣାବେ। I Hope ମୋର୍ ଭିଡ଼ିଓଟା ଭଲ୍ ଲାଗ୍ବା, ଆଶା କରୁଛେଁ। ଆଉ ଏନ୍ତି ହିଁ ରାତିରେ ମୋର୍ କାମ ଚାଲୁଥିସି। ଆଉ ଇନୁ ଜଣକର୍ ବାର୍ଥଡେ ଥିଲା ବେଲେ ସେମାନେ କହିଥିଲେ ବେଲେ ବାର୍ଥଡେ କରିଗଲୁ। ଫେର୍ ଇଟା ମୁଇଁ ରାନ୍ଧା ବଢ଼ା ସରିକିରି ଗଲି। ଜଲ୍ଦି ଟିକେ ରାନ୍ଧି ଦେସି ବେଲେ ଟିକେ ଛୁଆକେ ଫେର୍ ଦେଖବାର୍ ଥିସି। ଆସୁଛେ, ସେ ଖେଲୁଛେ, ଖାଇକରି ଫେର୍ ଆସୁଛେ, ମାନେ କି, ଏନ୍ତି କରି ଖେଲୁଥିସି ସବୁବେଲେ। ଆଉ ଜାନିଛନ୍ ତ, ମାଇଝିମାନଙ୍କର୍ କାମ୍ କେଭେ ନା ସରେ, ସବୁବେଲେ କିଛି ନା କିଛି ଗୁଟେ କାମ୍ ଚାଲୁଥିସି। ଛୁଆ ଯାହାର୍ ଥିବା ତ ଛୁଆକେ ଦେଖ୍ବେ, ରନ୍ଧା ବଢ଼ା, ଖୁରିକିନା ମଜାମୁଜି ସବୁ କଲା ବେଲେ ଫେର୍ ବି ଟାଇମ୍ ମିଲଲେ ବି ସବୁବେଲେ କାମ୍ ଚାଲୁଥିସି। କେତେବେଲେ ରନ୍ଧା ବଢ଼ା ନାଇଁ ଥିଲେ ବି ଛୁଆକେ ଦେଖବାର୍କେ ପଡୁଥିସି। ଆଉ ଛୁଆ ପଦାକେ ନାଇଁ ଦେଖଲେ ତ ନାଇଁ ହୁଏ। ବସ୍, ଆଜିର ଡିନର୍ରେ ମୋର୍ ଏତ୍କି ହିଁ ରେସିପି, ଭାତ୍, ଶାଗ୍ ଆଉ ମୂଲା। ଆଉ ଫେର୍ ମୋର୍ ନାନୀ ନୁ ଦାଏଲ୍ ଆଉ ସେ ବାଇଗନ୍ ଭର୍ତ୍ତା ଦେଇଥିଲା, ବଏଲେ ହେନ୍ତେଇକିରି ଆମର୍ ଚାର୍ଟା ତୁନ୍ ହେଇଗଲା। ଆଉ ସକାଲର୍ ଝୁରି ବି ଟିକେ ଥିଲା, ହେନ୍ତିକରି ଆମର୍ ପାଞ୍ଚଟା ତୁନ୍ ହେଇଗଲା। ଦେଖୁନ୍ ଆମର୍ ବାବୁ କେନ୍ତା ଉତ୍ପାତ ହଉଛେ ଯେ।